ହେଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସଭେ ଭଲସେ ଥିବେ, ଆମେ ବି ଭଲସେ ଅଛୁଁ। ତ ଫ୍ରେଣ୍ଡସ୍ ମାନେ, ଟାଇମ୍ ହେଇଯାଇଥିଲାନ ସନ୍ଧ୍ୟା ଟାଇମ୍, ବାକି ଟାଇମ୍ର ସୋ ନାଇନ କହ ତ। ତ ଫ୍ରେଣ୍ଡସ୍ ମାନେ, ଏଇଟା ପାଏନ୍ ଦଉଥିଲା ସପ୍ଲେ ପାଏନ୍, ତ ମୁଇଁ ଏଇଟା ଛିନୁଥିଲି କହ ତ। ଆଉ ସବୁ ଟିକେ ଟିକେ ବୁଲେଇ ବୁଲେଇ ଏଇଟା ଭଲସେ ଧୁଇଦେଲି, ଆଉ ବାଲ୍ଟିନେ ପାଏନ୍ ଛିନୁଛେଁ କହ ତ। ତ ଫ୍ରେଣ୍ଡସ୍ ମାନେ, ଏଇଟା ଶନିବାର ଦିନର ଭିଡିଓ, ଆଉ ମୁଇଁ ରବିବାର ଦିନେ ଭଏସ୍ ଓଭର୍ ଦଉଛେଁ। କେତେ ଖରା। ତେଲ୍ ମାଖିଲେ କେନ୍ତା ଦିଶୁଛ? ମୁହଁ ଶୁଖିଗଲା ଭଳିଆ ଦିଶୁଛ। ଆଉ ବିଭୂତି ମାଖିଲେ କେନ୍ତା ଭଲ୍ ଦିଶୁଛି ନା ମୁହଁ? କେନ୍ତା ଭଲ୍ ଦିଶୁଛି କି ନା? ବିଭୂତି ତ ହେନକେ ଗଲେ ବହୁତ୍ ଆନବାର୍ କଥା। ପାକଟେ ଘିନି ଆନବାର୍ କଥା। ଶାନ୍ତି ଗଲେ କି? ଆର ବର୍ଷ ଯିମା, ପାକଟେ ଧରି ଆମା। ଏ ପାକେଟ୍ ଦିନ ବସ୍ତା ପାକେ। ବୁଢ଼ା ବୁଢ଼ୀ ଦିନ ତକ୍ ବି ନା, ମାଖି ମାଖି ନାଇଁ ସରେନ ପାକଟେ ଆନଲେ। କି ନା? 10-20ଟା ବୋଇଲେ ଆନି ପଲାଲ। ବଞ୍ଚିଥିବାର ଦିନ ତ ପାକଟେ ଆନଲେ ନାଇଁ ସରେନ। ମାଖୁଥିବା ବୁଢ଼ା ବୁଢ଼ୀ ଦିନ ତକ୍ ବି। ଆନ୍ ଦେବ ହେଁ ପାକଟି। ପାଏନ୍ ନାଇଁ ପୁରବାର୍ ତାଲି, ପାଏନ୍ ଛିନୁଛୁଁ ଇଟା ଆମର୍ ଇନ କହ ତ। ତ ଇନ ଭଲ୍ ଲାଗଲା ନାଇଁ ଗହଦିବାର୍। ତ ଟିକେ ଛାତ୍ ତଲେ ଅଛୁଁ, ଭଲ୍ ଲାଗୁଛେ। ଗାଡ଼ିରେ ଉଧେଇ ହେଇଛୁଁ। ଗାଡ଼ି ସିଆଡ଼େ ଉଲ୍ଦି ହେଲେ ଫିଟି ପଡ଼ମୁ ତଲେ। ବାହୁବଲି। ପାଏନ୍ ଟିକେ ଉଁଚେଇ କରି ଘରକେ ନେଇଯ ତ। ବହୁତ ଓଜନ କରସି ହେଟା। ବାହୁବଲି। ଲାଇନ୍ ପଲେଇ ଯାଇଛେ। ନାଇଁ ଯୋ ବଲ୍ ଫିଲ୍ଡକେ ଖାଲି ଯାଉଥିସନ୍ ଅଛି। ଓ ବାପା ଲୋ। ବଲଦ୍। ଟାଇମ୍ ହେଇଗଲାନ 5:30। ଭାତ୍ ଟିକେ ରାନ୍ଧି ଦେଇଛେଁ, ଆଉ କିଛି ନାଇଁ କରବାର୍, ଖାଲି ପାଏନ୍ ଛିନିଛେଁ କହ ତ ମୁଇଁ। ଟ୍ରାଇପଡ଼୍ଟେ ମଗାମି। ଗୁଟେ ଜିନିଷଟେ ମଗେଇ ଦେବ କି ନାଇଁ ଦିଅ ମତେ? କାଣା? ଟ୍ରାଇପଡ଼୍ ରିଙ୍ଗର। ମଗାମା। କେବେକା? ଇଟା ଆଜକାଲ୍ ମଗାମା। ସତେ? ଦେଖମା ଆଜି। ସତେ ମଗେଇଦେବ? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ଭଲ୍ ଲାଗୁଛେ। ତ ଫ୍ରେଣ୍ଡସ୍ ମାନେ, ପାଏନ୍ ତ ଛିନି ସାରଲି, ଆଉ ଇଟା ଦାଏଲ୍ ବସାବାର୍ ଲାଗି କିନି ଖୁରୀରେ ମୁଇଁ ଇଟା ପାଏନ୍ ଛିନି ଆସିଥିଲି। କେତେ ଘରର୍ ପାଏନ୍ ସାରମି ବୋଇଲି, ଆଉ ଖୁରୀରେ ଇଟା ପାଏନ୍ ଛିନି ଆସିଥିଲି। ତ ଇଟା ଦାଏଲ୍ ପାଏନ୍ ବସେଇଦେଲି, ଆଉ ବେଶୀ ହେଲା ତ ସେଥିର୍ଲାଗି ମଗରେ ଟିକେ ପାଏନ୍ ଉଲ୍ଚି ଦେଲି ମୁଇଁ। ଆଉ ଦେଖୁନ୍, ଦାଏଲ୍ ଲଗେଇଦେଲି, ଆଉ ଫିର୍ ମୁଇଁ ଦୁଆର୍ ଟିକେ ବହ୍ନେଇ ଆସ୍ଲି, ଅବସ୍ଥା ହେଇଥିଲା ଯେ। ଆଉ ଅବସ୍ଥା ହେଇଥିଲେ ଘର୍ ଦୁଆର୍ ତ ଭଲ୍ ନାଇଁ ଲାଗେ। ତ ସେଥିର୍ଲାଗି ଟିକେ ବହ୍ନେଇ ଦେସି ବୋଇଲି, ଘର୍ ଦୁଆର୍ ସବୁ ବହ୍ନାଲି ବେଲେ ଇଟା ଦୁଆର୍ ଟିକେ ବି ବହ୍ନେଇ ଦଉଥିଲି କହ ତ। ଆଉ ଇଟା କିନି କହ, ମାଏଟ୍ ଘସ୍ଲେ ଦୁଆର୍ ବହୁତ୍ ଭଲ୍ ଦିଶ୍ସି, ଆଉ ନୁଡ଼ା ଘସ୍ଲେ ବେଲେ ସମାନ କରି କହ ତ, ଆଉ ଘସି ଦେଲେ ବହୁତ୍ ଭଲ୍ ଦିଶ୍ସି କହ ତ ଦୁଆରେ। ତ ସେଥିର୍ଲାଗି ଏନ୍ତା ମାସ ବେଲେ କାଣା ଘସ୍ବ, ପାଏନ୍ ବର୍ଷିଲେ ଫିର୍ ଧୁଇ ହେବା ଯେନ୍ଟା କି ସେଟା ବୋଲି ଭାବସିଁ। ଆଉ ନାଇଁ କିଛି ଘସ୍ବାର୍ ଦୁଆର୍ କହ ତ। କାର୍ତ୍ତିକ୍ ମଗ୍‌ଶିର୍ ଆଏଲେ ଆଉ ଢାଲି ଦେଲେ ଖଡ଼ସି ନୁଡ଼ା ବହୁତ୍ ଭଲ୍ ଦିଶ୍ସି ଦୁଆର୍ କହ ତ। ଆଉ ଦେଖୁନ୍, ଭଲ୍ସେ ମୁଇଁ ଇଟା ବହ୍ନେଇ ଦଉଛେଁ ସବୁଆଡ଼େ ଟିକେ କହ ତ। ବାଟର୍ଟା ତ ସେଥିର୍ଲାଗି ଭଲ୍ ଟିକେ ଭଲ୍ ନାଇଁ ଦିଶ୍ଲେ ଭଲ୍ ନାଇଁ ଲାଗେ। ସମସ୍ତେ କହେବେ ଘର୍ ଦୁଆର୍ କେନ୍ତା ଅବସ୍ଥା କରିଛେ ବୋଲବେ ବସିଁ। ଆଉ ଭଲ୍ସେ ଇଟା ବହ୍ନେଇ ଦେସିଁ। ଆଉ ନିଜକେ ବି ଭଲ୍ ନାଇଁ ଲାଗେ କହ ତ ମଇଲା ହେଇଥିଲେ। ଆଉ ବାଢ଼ନ୍ ବି ଟିକେ ଧୁଇଦେଲି ଦେଖୁନ୍। ଆଉ ଶୁଖେଇଦେଲି କହ ତ। ଆଉ ଇଟା ଫୁଲ୍ ଗଛେ ପାଏନ୍ ଟିକେ ଟିକେ ଦେଇ ଦଉଛେଁ। ପାଏନ୍ ଦଉଥିଲା ତ ସେଥିର୍ଲାଗି ପାଏନ୍ ଟିକେ ଦେଇଦେସିଁ ବୋଲି ଭାବ୍ଲି, ଆଉ ଫୁଲ୍ ଗଛେ ଇଟା ପାଏନ୍ ଦେଇ ଦଉଥିଲି ମୁଇଁ। ଫୁଲ୍ ଫୁଟ୍ଲେ ଭଲ୍ ଦିସ୍ବା, ରିଲ୍ସ ହେଲେ ବନେଇ ହେବା ବୋଲଛେଁ, ଆଉ ଇଟା ଜଗେଇ ଦେଇଛେଁ କହ ତ ଦୁଆରେ। ଆଉ ସବୁ ଫୁଲ୍ ତ ଛୁଆମାନେ ଛିଡ଼େଇ ନଉଛନ୍, କାଣା ହେଲେ ବଞ୍ଚବା ଯେ ରିଲ୍ସ ବନାମି ହେଲେ କହ। ବାଟର୍ଟା କାହାକେ ହେଲେ ମନା କରବ? ତ ସେଥିର୍ଲାଗି କାହାକେ ମୁଇଁ ମନା ନାଇଁ କରେ ଫୁଲ୍ ତୁଲବାର୍ ଲାଗି। ଆଉ ଇଟା ଦେଖ, ଦାଏଲ୍ ବି ହେଇଯାଇଥିଲାନ ମୋର୍, ପରଝିବାର୍ ବାକି ଥିଲା କହ ତ। ତ ଫ୍ରେଣ୍ଡସ୍ ମାନେ, ଫିର୍ ପଛେ ଟିକେ ପରଝିମି ବଏଲି। ଆଉ ଇଟା ବରି ଦେଖୁନ୍ ଭାଜି ଦଉଥିଲି ମୁଇଁ, ବରି ଲେସୁନ୍ କରି ରାନ୍ଧ୍ମି ବୋଲିକରି ପତାଲିରେ କହ ତ। ଆଉ ଇଟା ବରି ଟିକେ ଲାଲ୍ ହେବାର୍ ତକ୍ ଭାଜିଦେଲି, ଆଉ ସେଟା ଗିନା ଗୁଟିରେ ଉଲଚି ଦେଲି। ଆଉ ଫିର୍ କଢ଼େଇରେ ତେଲ୍ ଟିକେ ଦେଇଦେଲି, ଆଉ କିନି କହ ଲେସୁନ୍ ଆଉ ମିର୍ଚା କରି ସେତିନ୍ ଦେଇଦେଲି। ଆଉ ଇଟା ଟିକେ ଢାପିଦେଲି କହ ତ, ନାଇଁ ହେଲେ ଲେସୁନ୍ ଧିକେ ଛିଚି ଯିବା ବଏଲି। ଆଉ ଇଟା ପତାଲି ଦୁଇଟା ବି ଇଟା କାଟି ଦଉଥିଲି ମୁଇଁ। ଆଉ ଟିକେ କିନି କହ ପାଏନ୍ ଭଲିଆ ଟିକେ ଥିଲା ତ, ସେଥିର୍ଲାଗି ଟିକେ ଫୁଟୁଥିଲା ଧିକେ କହ ତ, ତ ମତେ ଡର୍ ଲାଗୁଥିଲା କହ ତ, ତ ହାତ୍ ହେଟା ଛେକି ଦଉଥିଲି ହେତିନର୍ ଲାଗି। ଭଲସେ ଟିକେ ହେଟା ଭାଜିଦେଲି ଫିର୍ ମୁଇଁ, ଆଉ ହଲ୍ଦି ନାଇଁ ଦେଇଥି ତ ହଲ୍ଦି ଟିକେ ଫିର୍ ଦେଇଦେଲି ଦେଖୁନ୍, ପତାଲି ଦେଇ ସାରିଲା ପରେ। ଆଉ ନୁନ୍ ବି ଦେଇଦେଲି ଦେଖୁନ୍। ଆଉ ଟିକେ ଢାପି ଦେଲେ ଥାଲି କାଣା ହେସି କି କିନି କହ ସିଝି ଯାଏସି, ତ ସେଥିର୍ଲାଗି ଟିକେ ଢାପି ଢାପି କରି ରାନ୍ଧଲେ ବହୁତ ଭଲ୍ ହେସି କହ ତ। ତ ଫ୍ରେଣ୍ଡସ୍ ମାନେ, ବଡ଼ି ବି ଦେଇଦେଲି ଦେଖୁନ୍, ଆଉ ପାଏନ୍ ଟିକେ ବି ଦେଇଦେଲି। ସୁଖା କର୍ମି, ଝୋଲ୍ ନାଇଁ କରେ ତ ଟିକେ ନ ପାଏନ୍ ଦେଇଥିଲି, ବେଶୀ ନାଇଁ ଦେଇ କହ ତ। ହେଟା ତତି ଯାଉଥିଲା ତ କପଡ଼ା ଫିର୍ ଆନିଗଲି ମୁଇଁ ଇଟା। ତ ଫ୍ରେଣ୍ଡସ୍ ମାନେ, ଦୁଆର୍କେ ଦେଖିଲି ଯେନ୍ତା କି ପୁରା ସବୁଆଡ଼େ ଅନ୍ଧାର୍ ହେଇଯାଇଥିଲାନ, ଆଉ କିଛି ବି ନାଇଁ ଦିଶୁଥି ତାଲି। ତ ଭିଡ଼ିଓ ଟିକେ କରିଦେସି ବୋଇଲି, ଆଉ ମୁଇଁ ନାଇଁ ରାନ୍ଧି ସାରିଥି ତାଲି। ଦେଖ, ଏତ୍କି ଟାଇମ୍ ହେଇଯାଇଥିଲାନ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଟିକେ କରବେ, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡସ୍ ମାନକର୍ ସାଙ୍ଗେ ସେୟାର୍ କରିଦେବେ। କେନ୍ତା ଯେ କିନି କହ ମୋର୍ ସବସ୍କ୍ରାଇବର୍ ନାଇଁ ବଢ଼ବାର୍, ତ ପ୍ଲିଜ୍ ମତେ ଟିକେ ସପୋର୍ଟ କରବେ। ତ ଫ୍ରେଣ୍ଡସ୍ ମାନେ, ମୋର୍ ବରି ଆଉ ଲେସୁନ୍ ବି ହେଇଯାଇଥିଲାନ ଟିକେ ଟିକେ କହ ତ। ଆଉ ଟିକେ ଭଲସେ ଟିକେ ଇଟା ଭାଜି ଦଉଥିଲି କହ ତ। ଆଉ ଟିକେ ଅଁଟବାର୍ ଥିଲା, ତ ସେଥିର୍ଲାଗି ଝୋଲ୍ ଟିକେ ସୁଖା ନାଇଁ କଲେ ଭଲ୍ ନାଇଁ ଲାଗେ। ତ ଫ୍ରେଣ୍ଡସ୍ ମାନେ, ବରି ଲେସୁନ୍ ହେଇ ସାରିଲାନ ମୋର୍, ଆପଣମାନେ ଦେଖିପାରୁଥିବେ। ବେଲେ ଝୋଲ୍ ନାଇଁ କରି କହ ତ, ସୁଖା କରିଥିଲି। ଝୋଲ୍ କଲେ ଭଲ୍ ନାଇଁ ଲାଗେ, ତ ସେଥିର୍ଲାଗି। ଆଉ ଦାଏଲ୍ ଫିର୍ ପଛେ ମୁଇଁ ପରଝିଲି, ଇଟା ଦେଖୁନ୍, ଦାଏଲ୍ ବି ପରଝି ଦେଇଥିଲିନ। ଫ୍ରେଣ୍ଡସ୍ ମାନେ, ଏବେ ମୁଇଁ ରାନ୍ଧି ସାରିଦେଲିନ ଦାଏଲ୍ ଆଉ ବରି ଆଉ ଲେସୁନ୍ କରି ରାନ୍ଧିଛେଁ। ତାମାନେ ବରି ଖାଇବେ କି ନାଇଁ ଖାନ୍ ଯେ, ତାକର୍ ଲାଗି ଫିର୍ ଆଉ ଗୁଟେ କାଣା ଭାଜ୍ମି, ନାହେଲେ ଜାଣା ହେଲେ ଗୁଟେ କର୍ମି। ଫୋନ୍ କରସି, ଖାଇବେ କି ନାଇଁ ଖାନ୍ ଯେ, ନାହେଲେ ହିଆଡ଼ୁ ଅଣ୍ଡା ଦୁଇଟା ହେଲେ ଆନ କହେମି, ଆଉ ଭାଜି ଦେମି ତାକର୍ ଲାଗି ହେଲେ ଅମଲେଟ୍। ତ ଫ୍ରେଣ୍ଡସ୍ ମାନେ, ଦୁଆର୍କେ ଆସ୍ଲି, ଦେଖିଲି ଯେନ୍ତା କି ଆମର୍ ଇମାନେ ବି ପଲେଇ ଆସିଥିଲେନ। ଆଉ ଇଟା ତୁମର୍ ଲାଗି ଗୁଟେ ଜିନିଷ୍ଟେ ଆନିଛେଁ କହୁଛନ୍। ବୋଲେ କାଣା କହିଲି କି ସରପ୍ରାଇଜ୍ ଏ ବୋଲଛନ୍ ଯେ, କାଣା ବୋଲି ଡେକିକି ଦେଖ ଗାଡ଼ିର ବୋଲଛନ୍ କି, ଦେଖିଲି ଯେନ୍ତା କି କୁରକୁରି ଆଉ ବିସ୍କୁଟ୍। ଆଉ ମୁଇଁ ଅଲଗା କାଣା ଆନିଛନ୍ କେଁ ବୋଲି ଟିକେ ଖୁସ୍ ହେଇଯାଉଥିଲି କହ ତ। ଦେଖଲା ବେଲ୍କେ କୁରକୁରି ଆନିଛନ୍। ଖୋରେ କୁରକୁରି ଟିକେ ଆନିଛ ଆଉ ଭୁର୍ତେ ଦଉଛ ବଏଲି, ହେଟା ଟିକେ ମଜାକ୍ କରୁଥିଲି କହ ତ।